ଫାଇନାଲି ଇଟା ଆମେ ଆସିଛୁଁ ଗୁଟେ ଜାଗାକେ, ଯେ ଆମର୍ ଗାଁର୍ ଡ୍ୟାମ୍ ସେ ଜାଗା ହଉଛେ, ଦେଖି ପାରୁଥିବେ। ଇଟା ଆସିଛୁଁ, ଇଟା ତିନି ଜଣ ଆସିଛୁଁ। ସୋ ଇଟା କାମ୍ ଚାଲିଛେ JCBରେ, ଦେଖି ପାରୁଥିବେ। ସୋ ଇଟା ଦେଖି ପାରୁଥିବେ ଡ୍ୟାମ୍। ये क्या है? ଇଟା ଆମର୍ ଗାଁ ଡ୍ୟାମ୍, ଗୁଟେ ଛୋଟିଆ ଡ୍ୟାମ୍ ଗୁଟେ ଇଟା। ଇଟା ଜଙ୍ଗଲ ପୁରା ତଲେ ଅଛେ ନ, ଇଟା ଜଙ୍ଗଲ ଦେଖି ପାରୁଥିବେ। ସୋ ଫାଇନାଲି ଇଟା ଦେଖ, ଦୁଇ ଜଣ ଅଛନ୍ ଇଟା, ଗୁଟେ ପେଣ୍ଟ ଲଗଉଛେ ଆଉ ଗୁଟେ दोनों के लफड़े में मेरे को क्यों फंसा के रखा है? उठा ले रे बाबा, उठा ले। मेरे को नहीं रे, इन दोनों को उठा। ଇଟା। ହେଁ? ଇଟା ଲୁକୁଛେ ସେ ବାବୁଟା। ଦେଖ, ନି ଜାନେ, ନି ଜାନେ ବୋଲୁଛେ। ଏ ଦେଖ, ଇଟା ୟୁଟ୍ୟୁବରେ ଅପଲୋଡ ହେବା, ସବୁ ଦେଖି ପାରୁଥିବେ ସବେ, ସବୁ ଦେଖବେ ଇଟା। ଛାଡ଼ି ଦେମା। ସୋ ଇଟା ଦେଖି ପାରୁଥିବେ ଆଉ ଜଣେ ଇଟା ଦାଦା ଗୁଟେ, ଏ କେନ୍ତା କରୁଛନ୍। ସୋ ଇହାନି ଯିମା ଆମର୍ ଟ୍ରାଭେଲ କରି କରି ଇହାନି ଘରକେ ଯିମା। ଆଉ ଦେଖମା ନେକ୍ସଟ କାଣା ଅଛେ, କାଣା ନିନ। ସୋ ଇଟା ଆମର୍ ବାଇକ୍ ଅଛେ। ସୋ ଇଟା ଦେଖି ପାରୁଥିବେ, ଯିମା ଇହାଦେ ଘରକେ। ତ ଚାଲ ଇଟା ଯିମା। ହୋ, ସୋ ଦେଖି ପାରୁଥିବେ ଇଟା, ଏ ଗାଡ଼ିଟା ଫସି ଯାଇଛେ। ବାय ବାୟ, ଟାଟା, ଗୁଡ ବାୟ, ତ ଇଟା ଗୟା। ବାହାର କରି ନି ପାରବାର୍। ବାହାର କର। ଦେଖି ପାରୁଥିବେ, ଇଟା ଆମେ ଯାଉଛୁ ବାଇକରେ ଟ୍ରାଭେଲ କରି କରି। ସୋ ଡ୍ୟାମ୍ ନୁ ଇଟା ପାହାଡ଼ ପର୍ବତ। भाई साहब, कुछ ज्यादा नहीं हो गया ये? मतलब, कुछ भी। ଇଟା ତିନ୍ ଜଣ ଅଛୁ। ଇଟା ଦେଖି ପାରୁଥିବେ, ଇଟା R15 ଗାଡ଼ି ଦେଖି ପାରୁଥିବେ, ଇଟା ବସିଛୁ ତିନ୍ ଜଣ। ତ ଚାରଟା ଲାଇଟ୍‌କେ ଜଲା ହେଇଛି ଆଉ ଇଟା ଯାଉଛୁ। ତ ଦେଖମା, ଯାଉଛୁ ଗାଡ଼ିରେ, ଏ ଦେଖି ପାରୁଥିବେ ଫ୍ରଣ୍ଟ। ସୋ ଇଟା ଦେଖ, ସାଇଡ୍ ସାଇଡ୍‌ରୁ। ସୋ ଏଇ ଭାଇଟା ଚଲଉଛେ ଇଟା। गान मस्ती कर रहा था और अभी बाइक चला रहा है। ତ ଦେଖ କେନ୍ତା ହେବା ଯେ ଇଟା ଯାଉଛୁ ଇଟା ଇହାଦେ। ରାସ୍ତା ବହୁତ ଖତରନାକ ଅଛେ ଇଟା। କଞ୍ଚା ରାସ୍ତା ହେ ଯେହେତୁ, ହେଥିର୍ ଲାଗି ଏନ୍ତା ଏନ୍ତା ଇଆଡ଼େ ସିଆଡ଼େ ହେଇଯାଉଛେ, ଧୀରେ ଧୀରେ ଯାଉଛୁ। ନାଇଁ ତ ରାଇଡିଂ ଗାଡ଼ି ହେ, ପିଚୁ ରୋଡ ହେଲେ ପୁରା କୁଦେଇ ଦେତୁନ ଗାଡ଼ି। ତ ଦେଖ, ତ ଠିକ୍ ଅଛେ, ପଛେ ଟିକେ ମିଲମା ଆଗକେ ପହଞ୍ଚି କରି।